ହ୍ୟାଲୋ ସାଙ୍ଗମାନେ, ଜୁହାର। ଆର୍ ଗୁଟେ ନୂଆ ଭିଡିଓ ଥି ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜିର୍ ଭିଡିଓ ଥି ଦେଖମା, ପହଲା କରି ଇଟ୍ ଜୁଡ଼ାଲା ବେଲେ କାଣା ଧ୍ୟାନ ଦେମା, ହେଟା ଦେଖମା। ଚାଲୁନ୍, ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍। ଭିଡିଓ ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍, ଆରୁ କମେଣ୍ଟ ମାଧ୍ୟମରେ ଜଣାନ୍ ଭିଡିଓ କେନ୍ତା ଲାଗୁଛେ, ଆର୍ କାଣା ଶିଖବାକେ ମିଲୁଛେ, ଆର୍ କେନ୍ ଭଳିଆ ଭିଡିଓ ବନାଲେ ଭଲ୍ ଲାଗ୍ବା, ସେଟା ନିହାତି ଜଣାବେ। ଧନ୍ୟବାଦ, ନମସ୍କାର। ଇ ଭଳିଆ ଚାରିଆଡ଼େ ଗୁଟେ ଇଟା ବସେଇ ସାରିଲା ପରେ ଆମେ ଦିୱାଲ ଜୁଡ଼ାବାର ଆରମ୍ଭ କର୍ମା। ଦେଖୁନ୍, ଆମେ ଚାରିଆଡ଼େ ବସେଇ ସାରିଲା ପରେ ଇ ଦିୱାଲଟା ଜୁଡ଼େଇ ସାରିଛୁଁ। ଆଗକେ ଦେଖୁନ୍ ଭିଡିଓ ଥି କେନ୍ତା କରି ତଲର୍ ଲେୟରଟା ବସାବେ, ଏନ୍ତା ସୂତା ଟାଣି ଦେବେ। ତାପରେ ପହଲା ଲେୟର ଯେନ୍ଟା ନାପି କରି ସବୁ ଚାର୍ କୁନେ ନାପବେ। ତାପରେ ଏନ୍ତା ସୂତା ଟାନି କରି ବସାବେ। ଗୁଟେ ପରେ ଗୁଟେ ଏନ୍ତା ବସେଇ ନେବେ। ପୁରା ଚାରିଆଡ଼େ ସରଲା ପରେ ଆମେ ଇଟ୍ ଜୁଡ଼ାବାର ଆରମ୍ଭ କର୍ମା। ଚାଲୁନ୍, ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ସବୁ ଜାନିପାରବେ। ନୂଆ ନୂଆ ଯେନ୍ମାନେ କାମ୍ କରୁଛନ୍, ସେମାନେ ବି ଆରାମସେ ଜାନିପାରବେ। ମାପ୍ ଝୁପଟା ବାକି ଟିକେ ଠିକ୍ ରଖବାର ଅଛି। ଚାରି କୋଣ ପୁରା ସମାନ ରହବାର ଅଛି, କାଠକୁନା ପୁରା ସମାନ ରହବାର ଅଛି। ତାରପରେ ଯାଇ ସବୁଆଡ଼େ ସମାନ ରହବା। ଚାଲୁନ୍, ଏନ୍ତା କରି ସବୁଆଡ଼େ ବସେଇ ସାରିଲା ପରେ ଆମେ ଇଟ୍ ଜୁଡ଼ାଟା ଆରମ୍ଭ କର୍ମା। ପହଲା କରି ଇଟ୍ ବସାବାର ଆଗରୁ ସବୁଆଡ଼େ ଗୁଟେ ଲେୟର ନିହାତି ବସାବେ। ଯେନେ ଡୋର୍ ଅଛେ ଡୋର୍ ଛାଡ଼ବେ, ଯେନେ ମେନ୍ ଗେଟ୍ ଅଛେ ମେନ୍ ଗେଟ୍ ଯେନ୍ତା ଅଛେ ହେନ୍ତା ଛାଡ଼ବେ। ତାପରେ ଜୁଡ଼ାବାର ଷ୍ଟାର୍ଟ କରବେ, ସବୁଆଡ଼େ ଏନ୍ତା କରି କମ୍ପ୍ଲିଟ୍ କରିଦେବେ। ତାରପରେ ଦିୱାଲଟା ଉଠାବାର ଆରମ୍ଭ କରବେ। ଚାଲୁନ୍, ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ଆରାମସେ ବୁଝି ପାରବେ। କେନ୍ଟା ଯଦି ବୁଝି ନାଇଁ ପାରୁଛେ ବେଲେ କମେଣ୍ଟ ଥି ନିହାତି ଜଣାବେ। ଚାଲୁନ୍, ଲାଷ୍ଟ ତକ୍ ଦେଖୁନ୍। ଲାଷ୍ଟ ତକ୍ ନାଇଁ ଦେଖିଲେ ଭିଡିଓ କେ ଜାନି ନାଇଁ ପାରନ୍। ଚାଲ, ଆମର୍ ଚାରିଆଡ଼େ ସରଲା ପରେ ଏଇ ଦିୱାଲଟା ଜୁଡ଼ାମା। ଏଇ ଜୁଡ଼ା କେନ୍ତା ଅଛେ, କମେଣ୍ଟ ଥି ନିହାତି ଜଣାବେ। ଚାଲୁନ୍, ଭିଡିଓ ଥି ଲାଷ୍ଟ ତକ୍ ଦେଖୁନ୍।